ସବକୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ହେଇଥିବେ, ଆଉ ମୁଇଁ ବି ଭଲ୍ ହେଇକିରି ଅଛେଁ। ଏଇଟା ଆଜିକା ରାନ୍ଧମା ଶାଗ୍, ଖଡ଼ା ଶାଗ୍। ଆମର୍ ଆଡ଼େ ଏଇଟାକେ ତ ଖଡ଼ା ଶାଗ୍ କହେସନ୍, ଆଉ ଯେ ତୁମର୍ ଆଡ଼େ କାଁ ଶାଗ୍ କହେସନ୍ ଯେ କହେବ। ଆଉ ଇ ଶାଗ୍‌କେ ନା ମୋର୍ ମା ଘର୍ ଆଡ଼େ କିନି ପତର୍ ଶାଗ୍ କହେସନ୍। ତୁମର୍ ଆଡ଼େ କେନ୍ ଶାଗ୍ କହେସନ୍ ଇ ଶାଗ୍‌କେ ଯେ ଟିକେ କହେବ। ପହେଲା ଏ ଶାଗ୍‌କେ ବାଛିଦେମା। ବାଛିଲେ ତ ରାନ୍ଧବ ନା, ନି ବାଛିକରି ତ ରାନ୍ଧି ନି ହୁଏ, ଲଟା ଲୁଟି ଫେର୍ ଥିସି ଏଥିରେ। ଶାଗ୍‌ଟା ବାକି ସୁନ୍ଦର୍ ଦିଶୁଛେ, ବହୁତ୍ ଭଲ୍ ଲାଗଲା ଖାଇଲୁ ବେଲେ। ଇଟା ହେଲାନୁ 3-4 ଦିନ୍ ଭିଡିଓ ବନେଇଥିଲି, ହେଲେ ଛାଡ଼ବାଟା ଭୁଲି ଯାଇଥିଲି। କ୍ୟାଁ କରବ ହେଲେ କହ? ଶାଗ୍ ଇଟା ବଛା ସରିଗଲା, ଦେଖ, କେଡ଼େ ସୁନ୍ଦର୍ ଦିଶୁଛେ ଶାଗ୍ ଦେଖ। ବାକି ବେଶୀ ଶାଗ୍ ନାଇଁ ରାନ୍ଧୁ, କ୍ୟାଁ ହେଲେ କହ ତ ବେଶୀ ନାଇଁ ଖାନ୍ ଆମର୍ ଘରେ ଶାଗ୍‌କେ, ଟିକେ ଟିକେ ଖାଏସନ୍ ବେଲେ ହେଥିର୍ଲାଗି କମ୍ ଶାଗ୍ ରାନ୍ଧସି। ଆଉ ଉଇଲ୍ ଦୁଇଟା ନେଇଛେଁ, ଆଉ ଯେ ଲେସୁନ୍ ଆଉ ବରି ନେଇଛେଁ। ଉଇଲ୍ ଟିକେ ବି ବେଶୀ ଲାଗିଥିବା ବେଲେ ଶାଗ୍ ନୁ ଭଲ୍ ଲାଗ୍ସି, ଉଇଲ୍ ବରି ଟିକେ ବେଶୀ ହେଇଥିବା ବେଲେ। ତାପରେ ତେଲ୍ ଗରମ୍ ହେଇଗଲା ପରେ ବରିକେ ଦେଇଦେମା, ବରିକେ ଭାଜ୍ମା। ଏତେ ବରି ନେଇଛେଁ ଦେଖ, ଏତେ ଶାଗ୍‌ରେ। ଶାଗ୍‌କେ ଦେଖିକିରି ବରି ନବ, ବରି ଉଇଲ୍। ବେଶୀ ହେଇଗଲେ ବି ଭଲ୍ ନାଇଁ ଲାଗେ ଆଉ କମ୍ ହେଇଗଲେ ବି ଭଲ୍ ନାଇଁ ଲାଗେ। ଦେଖ, ଭଜା ବରିଟା ହେଇଗଲା। ଗ୍ୟାସ୍‌କେ କମ୍ କରିଦେଇଛେଁ, ଟିକେ ଆଉ ଭାଜୁଛେଁ, କାଏଁ ହେଲେ କି ପୁଡ଼ିଯିବା ନହେଲେ। ଗୁଟେ ହାତେ ମୋବାଇଲ୍ ଧରିଛେଁ, ଗୁଟେ ହାତେ ଘାଣ୍ଟୁଛେଁ ନା। ଏଟା ଦେଖ, ବରି ଭାଜି ହେଇଗଲା। ତାପରେ ଅଲଗେଇ ଦେମା ଏଟାକେ। ଆଉ ଇନୁ ଉଇଲ୍ ଆଉ ଲେସୁନ୍‌କେ କାଟି ଦେଇଥିଲି ନ। ଜଲ୍ଦି କରି ପକାମା। ବରିଟା ହେଇଗଲା ଏଟା। ତାପରେ ଆଉ ଟିକେ ତେଲ୍ ଦେଇଦେମା। ଦେଖ, ତେଲ୍ ଆଉ ଟିକେ ଦେଇ ଦେଇଛେଁ। ତାରପରେ ସୁରଷୋ ଦେଇ ଦେଇଛେଁ ଆଉ ଲେସୁନ୍ ବି ଦେଇଦେଲିନ। ଲେସୁନ୍ ହେଲା ପରେ ତାପରେ ଉଇଲ୍‌କେ ଦେମା। ଦେଖ, ଇହାନେ ଉଇଲ୍‌କେ ଦେଇଦେଲି। ଉଇଲ୍ ଭାଜି ହେଇ ସାରିଲା ପରେ ତାପରେ ଶାଗ୍ ଦେମା ହେଲା। ଉଇଲ୍‌କେ ଭାଜବ ହେନ୍ତା। ଗୁଟେ ହାତେ ଧରିକିରି କଲେ ନା ଠିକ୍ ହେସି। ଇଟା ମୋବାଇଲ୍ ଗୁଟେ ହାତେ ଧରିଥିବ ବେଲେ ସେ କଢ଼େଇଟା ଇଆଡ଼େ ସିଆଡ଼େ ପଲେଇ ଯାଉଥିସି। ତାପରେ ଇଟା ସେ ବରିକେ ଦେଖ, ଇନୁ ହେମଦସ୍ତାନୁ ଛେଚି ଦଉଥିଲି। ଟିକେ ଗୁଣ୍ ଗୁଣ୍ ହେଲେ ଭଲ୍ ଲାଗ୍ବା ନା ଦେଲେ, ହେଥିର୍ଲାଗି ଏଥିରେ କରିଦଉଥିଲି। ଦେଖ, ଉଇଲ୍ ଭଜା ହେଇଗଲା ପୁରା ରେଡି। ତାରପରେ ଏଥିରେ ଆମେ ଶାଗ୍‌କେ ଦେଇଦେମା। ଦେଖ ତ ଶାଗ୍ କେତେ ସୁନ୍ଦର୍ ଦିଶୁଛେ ଯେ। ଆଉ କେନ୍ ରେସିପିର ଭିଡିଓ ଛାଡ଼ବି ଯେ କହେବ ମତେ, ହେଁ। ତାପରେ ତାର୍ ଉପରେ ବରିକେ ଦେଇଦେମା, ଆଉ ତାପରେ ନୁନ୍ ଟିକେ ଦେଇଦେମା ଇନୁ। ପାଏନ୍ ବାହାରି ଯିବା, ତାପରେ ଶାଗ୍ ନୁ ସିଝିଯିବା, ଜଲ୍ଦି ଟିକେ ହେଇଯିବା। ଘାଣ୍ଟି ଦେମା। ତାପରେ ଗୁଟେ ହାତେ ଟିକେ ନାଇଁ ହଉଥିଲା ଦେଖ, ହେଥିର୍ଲାଗି ହେନ୍ତା କରି ଘାଣ୍ଟୁଥିଲି। ଦେଖ, କେଡ଼େ ସୁନ୍ଦର୍ ଦିଶୁଛେ। ତାପରେ ଢାଙ୍କିଦେମା। ଢାଙ୍କି କରି ଦେଖ, ଅଡ଼େଇଥିଲି ଥରେ ବେଲେ ହେତ୍କି ହେଇଯାଇଥିଲା ନ, କମି ଯାଇଥିଲା। ଶାଗ୍‌ଟା ହେନ୍ତା ହେସି, ଶାଗ୍ ନୁ ଦେଖିକିରି ନୁନ୍ ଦେବ, ନହେଲେ ବେଶୀ ଲାଗିଯିବା। ଦେଖ, ହେତେ ଶାଗ୍ ରାନ୍ଧିଥିଲି, କେତେ ଟିକେ ହେଇଗଲା, ଆଉ କେତେ ସୁନ୍ଦର୍ ଦିଶୁଛେ ଶାଗ୍ ଦେଖ। ତାପରେ ଗ୍ୟାସ୍‌କେ ବନ୍ଦ କରିଦେମା, ଶାଗ୍‌ଟା ରେଡି ହେଇଗଲା। ତାପରେ ଏଇଟା